Hello friend, welcome to my channel. ତ ଆଏଜ୍ ଆସ ଫେର୍ ସେ ଗୁଟେ ନୂଆ ଭିଡିଓଟେ ଦେଖମା। ଦେଖ, କେତେ ସାରା ଗଛ୍ ହେଇଛେ ଦେଖ। ଇଟା ନର୍ସରୀ ଏ ରଙ୍ଗାଡିପାର। ତ ଦେଖ, କେତେ ସାରା ଗଛ୍ ସେମାନେ ଲଗେଇଛନ୍ ଆଉ ସବୁ ଗଛ୍ ମାନକର୍ ବିକ୍ରି କରୁଛନ୍। ତ ହେଇଗଲାନ 2-3 ବରଷନୁ ସବୁ ଜିନିଷ୍ ସେମାନେ କରିକିନା ଇନେ ବିକୁଛନ୍। ତ ଯାହାକେ ଦରକାର ନର୍ସରୀନୁ ନେଇପାର, କାଏଁ କି ବହୁତ ସାରା ଗଛ୍ ଅଛେ, ପୁରା ଭେରାଇଟି ଅଛେ, ସବୁ ଫୁଲ୍ ଗଛ୍ ଏ। ଇଟା ଦେଖ, ସ୍ଥଳ ପଦ୍ମ କହେସନ୍ ଇଟାକେ, ସ୍ଥଳ ପଦ୍ମର ଗଛ୍ ଏ। ବହୁତ ଭଲ୍ ଫୁଲ୍ ହେସି କହୁଥିଲେ, ବାକି ମୁଇଁ ତ ନି ଜାନି, ଦେଖଲେ ଜନା ପଡ଼ବା କେନ୍ଟା ଏ କହିକରି। ତ ବହୁତ ସାରା ଗଛ୍ ଅଛେ ଦେଖ, ଇଟା ଶୋ ଗଛ୍ ମାନେ ବି ଅଛେ କେତେଟା, ଆଉ ବାକି ତ ବହୁତ ସାରା ଫୁଲ୍ ଗଛ୍ ଅଛେ, ସବୁ ଭେରାଇଟି ଅଛେ। ଦେଖ, କେତେ ସାରା ଫୁଲ୍ ବି ହେଇଛେ। ତ ଅଧା ଫୁଲ୍ ଗଛ୍‌ର ନାଁ ମୁଇଁ ନି ଜାନି। ଫୁଲ୍ ମାନେ ଜାନିଛେଁ, ଦେଖ କେତେ ସୁନ୍ଦର ହେଇଛେ ଫୁଲ୍‌ଟା, ବାକି ଗଛ୍ ମାନକର୍ ନାଁ ନି ଜାନି। ବାକି ଦେଖ କେତେ ସୁନ୍ଦର ହେଇଛେ ଫୁଲ୍, ୟେଲୋ କଲର୍‌ର। ତ ବହୁତ ସୁନ୍ଦର ସୁନ୍ଦର ହେଇଛେ, ଦେଖବାର୍ ଲାଗି ବହୁତ ସୁନ୍ଦର ଲାଗୁଛେ। ଦେଖ କେତେ ଫୁଲ୍ ହେଇଛେ, ଫୁଲ୍ ହିଁ ଫୁଲ୍ ଏ ସବୁଆଡ଼େ। ତ ଗଛ୍ ମାନକେ ଦେଖିକିନା ବହୁତ ଖୁସି ଲାଗଲା, କାଏଁ କି ବର୍ଷା ମାସେ ହିଁ ଫୁଲ୍ ଗଛ୍ ଲଗାଲେ ଭଲ୍ ଲାଗ୍ସି। ତ ମୁଇଁ ଆଇଥିଲି ଫୁଲ୍ ଗଛ୍ ନେବାର୍ ଲାଗି। ତ ରେଟ୍ ବେଶୀ ନିନ, 50 ଟଙ୍କା ୟା ତ 100 ଟଙ୍କା, ଆଉ ଏନ୍ତା ହିଁ ରେଟ୍ ଅଛେ ସବୁ ଗଛ୍‌ର। ଗଛ୍ ଜାନିକରି ରେଟ୍ ଅଛେ, ଏନ୍ତା ସେମ୍ ନିନ କେନ୍ସି ଗଛ୍‌ର ରେଟ୍ ବେଲେ। ଯାହାକେ ଯେନ୍ଟା ଦରକାର ଅଛେ ବେଲେ ଇନେ ନେଇପାର। କାଏଁ କି ଦେଖ, ଇଟା ବି ଶୋ ଗଛ୍ ଏ। ତ ବହୁତ ସାରା ଗଛ୍ ଅଛେ ଦେଖ, ପୁରା ଗଛ୍ ଭରିଛେ। ତ ବହୁତ ଭଲ୍ ଲାଗଲା ମତେ। ଫାର୍ଷ୍ଟ ଟାଇମ୍ ନର୍ସରୀ ଯାଇଥିଲି ମୁଇଁ। ଦେଖ, କେତେ ସାରା ଗୋଲାପ ଫୁଲ୍ ଗଛ୍ ଲଗା ହେଇଛେ, ମନ୍ଦାର ଅଛେ, ସବୁ ଅଛେ। ତମେ ଯେନ୍ଟା ଖୋଜବ ଏଟା ମିଲିଯିବା। ଦେଖ, କାଗଜ ଫୁଲ୍ କେତେ ସୁନ୍ଦର ଲାଗୁଛେ। ତ କାଗଜ ଫୁଲ୍‌ର ବି ଭେରାଇଟି ଅଛେ କହେଲେ, ହ୍ୱାଇଟ୍ ଅଛେ, ପିଙ୍କ ଅଛେ, ଯେନ୍ଟା ନେଇ ପାରବ ନିଅ। ତ ଗୋଲାପ, ମଲି ଫୁଲ୍ ସବୁ ଅଛେ, ସବୁ ଟାଇପ୍‌ର। ଏଇଟା ବି ଫୁଲ୍ ଗଛ୍ ଏ, ସବୁ କହୁଥିଲି, ସବୁ ଫୁଲ୍ ଗଛ୍ ଏ। ତ ଗୁଟେ ଅଲଗା ମଜା ଏ ଆଉ ରଙ୍ଗାଡିପାନେ ହେଇଛେ। ବହୁତ ଦିନୁ ମୁଇଁ ଦେଖୁଥିଲି, ବାକି ଯେଇ ନି ପାରୁଥି। ତ ଆଜ୍ ମୌକା ମିଲଲା ଯିବାର୍ ଲାଗି। ଦେଖ, ଏଇଟା ସବୁ ମନ୍ଦାର ଗଛ୍ ଥିଲା, ଏଇଟା ବି ଫୁଲ୍ ଗଛ୍ ଏ। ତ ସବୁ ଫୁଲ୍ ଗଛ୍ ହିଁ ଫୁଲ୍ ଗଛ୍ ଅଛେ। ଏଟା ଦେଖ, ଫୁଲ୍ ଗଛ୍ ଏ। ବାକି କେତେ ଲମ୍ବା ହେବା ଆଉ ଫୁଲ୍ ହେବା କିଏ ଜାନେ। ଦେଖ, ଏଇଟା ସବୁ ମନ୍ଦାର ଏ। ବାକି କେନ୍ କେନ୍ ମନ୍ଦାର ଏ ନି ଜନା ପଡ଼ବାର୍, ଫୁଲ୍ ହେଲେ ଯାଇକରି ଜନା ପଡ଼ବା କହେଲେ। ବାକି ମନ୍ଦାର ଗଛ୍ ମାନେ ସବୁ ଅଛେ ଆଉ ସବୁ କଲର୍‌ର ଅଛେ। ବାକି ଗଛ୍‌ଟା ଚିହ୍ନି ନି ହୁଏ ନା, କେନ୍ଟା ଲାଲ୍ ଏ, କେନ୍ଟା ୟେଲୋ ଏ କହିକିନା। ତ ସେମାନେ କହିଲେ ଫୁଲ୍ ହେଲେ ଯାଇକରି ଜନା ପଡ଼ବା କେନ୍ଟା କେନ୍ କଲର୍ ଏଟା। ବାକି ସବୁ କଲର୍ ରଖିଛନ୍। ଏଇଟା ବି ଦେଖ, ଭେରାଇଟି ଫୁଲ୍ ହେସି, ହ୍ୱାଇଟ୍ କଲର୍‌ର ଫୁଲ୍ ହେସି କହୁଥିଲେ। ବାକି ଦେଖମା ଫୁରସତ୍ ଥି। ଦେଖ, ଇନେ ବି ହେଇଛେ ଫୁଲ୍ ସାରା, ବହୁତ ସାରା ଫୁଲ୍ ହେଇଛେ। ଗୁଟେ ଦୁଇଟା ଫୁଲ୍ ହେଇଛେ, ଲେକିନ୍ ଫୁଲ୍ ବହୁତ ଅଛେ। ତ ହେନ୍ତା ହିଁ ଦେଖବାର୍ ଲାଗି ମୌକା ମିଲୁଛେ। ନର୍ସରୀ ଥି ଫୁଲ୍ ଦେଖ, କେତେ ସାରା କଢ଼ ଅଛେ। ତ ଦେଖବାର୍ ଲାଗି ଭଲ୍ ଲାଗଲା ମତେ। ନର୍ସରୀରେ ଏତ୍କି ସାରା ଫୁଲ୍ ଗଛ୍ ଅଛେ ଦେଖ। ତ ଏଇଠି ସବୁଟା ମତେ ବହୁତ ଭଲ୍ ଲାଗ୍ସି, ଫୁଲ୍ ଗଛ୍ ହିଁ ମତେ ବହୁତ ଭଲ୍ ଲାଗ୍ସି। ୟେଲୋ, ରେଡ୍ ସବୁ ଅଛେ ଦେଖ, କେତେ ଭେରାଇଟି ଫୁଲ୍। ତ ଫୁଲ୍ ହିଁ ଫୁଲ୍ ଏ। ନର୍ମାଲି ଯେନ୍ ଗଛ୍ କହେଲେ ବି ସେମାନେ ଆନି ଦେସୁଁ କହୁଥିଲେ, ଯେନ୍ ଦରକାର ଥିବା ତାଙ୍କେ କହେଲେ ସିଏ ଆନି ଦେସନ୍। କହେବ ଆନିଦେବେ। ଦେଖ, ସବୁନେ ପୁରା ଗଛ୍ ହିଁ ଗଛ୍ ଭରିଛେ। ଏଇଟା ବି ଦେଖ, ମସ୍ତ ଫୁଲ୍ ହେଇଛେ ବାଇଗଣୀ କଲର୍‌ର, ଛୋଟ ଛୋଟ ଫୁଲ୍। ଏଇଟା ଦେଖ, ଗୁଫା ବାଲା ଏ, ହ୍ୱାଇଟ୍ କଲର୍‌ର ଫୁଲ୍। ତ ଭଲ୍ ଲାଗୁଥିଲା। ଆଉ ଦେଖ, ଏଇଟା ପିଙ୍କ କଲର୍‌ର ଫୁଲ୍ ଏ, ଫିର୍ ହ୍ୱାଇଟ୍ ଅଛେ, ଫିର୍ ପିଙ୍କ ଅଛେ, ହେନ୍ତା ହିଁ ଅଛେ ଆଉ। ଫୁଲ୍ ହେଇଥିଲେ ଜନା ପଡ଼ବା କି କେନ୍ ଗଛ୍ ଏ କହିକିନା। ବାକି ତ ଜନା ନି ପଡ଼େ। କେନ୍ଟା ପିଙ୍କ୍ ଆଉ କେନ୍ଟା ୟେଲୋ ଜନା ନି ପଡ଼େ। ତ ସବୁ ଟାଇପ୍ ର ଫୁଲ୍ ଗଛ୍ ଅଛେ। ନାଁ ତ ପତା ନି, ବାକି ଅଛେ। ତ ଇଟା ବି ଦେଖ, ଛୋଟ୍ ଛୋଟ୍ ଫୁଲ୍ ହେସି ହ୍ୱାଇଟ୍ କଲର୍ ର, ନାଁ ତ ମୁଇଁ ନି ଜାନି, ବାକି ଦେଖ କେତେ ସୁନ୍ଦର୍ ହେଇଛେ ଫୁଲ୍ ମାନେ। ତ ସବୁ ଅଛେ ଆଉ ଫୁଲ୍ ଭରିଛେ ଫୁଲ୍। ଦେଖବାର୍ ଲାଗି ବହୁତ୍ ସୁନ୍ଦର୍ ଲାଗୁଛେ। ସବୁ ଗଛ୍ ମିଲୁଛେ। ଇଟା ଦେଖ, ରେଡ୍ କଲର୍ ର ଗୁଫା ବାଲା ଫୁଲ୍। ତ ବଢ଼ିଆ ଅଛେ ଆଉ। ଦେଖବାର୍ ଲାଗି ବହୁତ୍ ସୁନ୍ଦର୍ ଲାଗୁଛେ। ବାକି ଏତ୍କି ଗଛ୍ ର ଧ୍ୟାନ୍ ରଖବାଟା ମୁସ୍କିଲ୍ ଏ, କାଏଁ କି ଖରା ମାସ୍ ଥିଲା ନା ଏଖେନ୍। ଏଖେନ୍ ହିଁ ତ ବର୍ଷା ମାସ୍ ଆସିଛେ, ତ ଖରା ମାସେ ବି ଏତ୍କି ସବୁ ଗଛ୍ ର ଧ୍ୟାନ୍ ରଖବାଟା ବହୁତ୍ ମୁସ୍କିଲ୍ ଏ। ବାକି ଦେଖ, ଆଉ ସବୁ ଫୁଲ୍ ଗଛ୍ ମାନେ ଅଛେ, ଆମ୍ ଗଛ୍ ଅଛେ, ଫୁଲ୍ ଗଛ୍ ଅଛେ, ସବୁ ପିଜୁଳି ଗଛ୍ ଅଛେ, କଦଳୀ ଗଛ୍ ଅଛେ, ସବୁ ଗଛ୍ ଅଛେ, ଅମୃତଭଣ୍ଡା ନୁ ନେଇକିନା ସବୁ ଅଛେ। ତମେ ଯେନ୍ଟା କହ, ପିପିଲ୍ ଗଛ୍ ବି ରଖିଛନ୍। ତମେ ଯେନ୍ଟା କହେବ ସେଟା ମିଲିଯିବା। ଆମ୍ ବି ଭେରାଇଟି ଥି ମିଲିଯିବା, ବାକି ଏଖେନ୍ ତ ଜନା ହେନ୍ତା ନି ପଡ଼େ। ଦେଖ, ଏନ୍ତା ହିଁ ସବୁ ଗଛ୍ ମାନେ ଅଛେ। ଏଇଟା ସବୁ ଶୋ ଗଛ୍ ମାନେ, ଶୋ ପିସ୍ ଲାଗି। ଦେଖ, ଅପରାଜିତା ଅଛେ, ହ୍ୱାଇଟ୍ କଲର୍ ର ଫୁଲ୍ ହେଇଛେ, ବ୍ଲୁ ଟା ବି ଥିବା। ତ ଏନ୍ତା ହିଁ ସବୁ ଫୁଲ୍ ରଖିଛନ୍ ଆଉ। ତ ଦେଖ, ଅପରାଜିତା ଅଛେ, ହ୍ୱାଇଟ୍ କଲର୍ ର ତ ଫୁଲ୍ ହେଇଛେ, ବାକି ବ୍ଲୁ ଟା ବି ଥିବା, ଆଉ ବି ଭେରାଇଟି ଥିବା, କହି ନି ହୁଏ। ଲେକିନ୍ ଫୁଲ୍ ଫୁଟଲେ ହିଁ ଜନା ପଡ଼ବା କହେଲେ, ଆଉ କାଁ କହେମା। ତ ବାକି ବହୁତ ସାରା ଗଛ୍ ଅଛେ, ଯାହାକେ ଦରକାର ଥିବା ଇନେ ଆସିକିରି ନେଇପାର। ତ ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟ କରିକିରି ନିଶ୍ଚୟ ଜଣାବେ। ଆଜି ଲାଗି ରହୁଛେ, ଫିର୍ ଭେଟମା ନେକ୍ସଟ ଭିଡ଼ିଓ ଥିକେ। Bye bye friend.